ଜୟ ଶ୍ରୀ କୃଷ୍ଣା, ରାଧେ ରାଧେ ସାଙ୍ଗମାନେ, ଭଲ୍ ଅଛ ତ? ମୁଇଁ ବହୁତ ଖୁସିରେ ଅଛେଁ। କାଏଁଥିର୍ ଲାଗି ବଏଲେ ଆଜି ସୋମବାର ଏ, ଆଜି ଶିବ ମନ୍ଦିର୍କେ ଯିବାର ଅଛେ ସିନ୍ଧେକେଲା। ସେଥିର୍ ଲାଗି ଆଜି ଗାଧି ପାଧି କରି ସମସ୍ତେ ରେଡ଼ି ହେଇକରି ଆମେ ଏଛେନ୍ ବାହାରି ଯାଉଛୁଁ ସିନ୍ଧେକେଲା। ଦେଖୁଥିବ, ଆମର୍ ହଷ୍ଟେଲ୍ ବାଲେ ବି ଯାଉଛେ, କାଏଁଥିର୍ ଲାଗି ତାହାକେ ବି ହଷ୍ଟେଲ୍ରେ ଛାଡ଼ବାର୍ ଅଛେ ସିନ୍ଧେକେଲା ଥି। ହେଥିର୍ ଲାଗି ବିଚରି ମନ୍ କେତେ ଦୁଃଖ। କାଁ କର୍ମା, ବିଧିର ବିଧାନ, ତାହାକେ ବି ତ ପଢ଼ା ଲେଖା କରିକି କ୍ୟାରିୟରଟେ ବନାବା ନା। ହେଲେ କାଁ କର୍ବା, ଆମର୍ ବିଚରି ବହୁତ ଖୁସ୍ ଅଛେ, କାଏଁଥିର୍ ଲାଗି ଆଜି ଚମ୍ପା ଗଲା ମୁନି ମୁନି ସାଙ୍ଗେ ଲଟକିଥିସି ନ, 50 ଟଙ୍କା 100 ଟଙ୍କା ଖର୍ଚ୍ଚା କରିଦେସି ବୋଲିକରି ବିଚରି କେତେ ଖୁସ୍। ଇଟା ଯାଉଛୁଁ ତାହାକେ ଛାଡ଼ି ଦେବାର୍ ଲାଗି, ଆର୍ ଆମର୍ ବି ମନ୍ଦିର୍ ଦର୍ଶନ କରବାର୍ ଅଛେ, ଆର୍ ଗାର୍ଡେନ୍ ବୁଲି ଯିମି ବୋଲିକରି ଯାଉଛୁଁ। ବର୍ତ୍ତମାନ ଆମେ ପହଞ୍ଚି ଆସିଛୁଁ ମନ୍ଦିର୍ ନିକେ। ଦେଖୁଛ, ଏଇଟା ସିନ୍ଧେକେଲା ମନ୍ଦିର୍ ଏ। ଆରୁ ଆମେ ଏଇଟା ମନ୍ଦିର୍ ଭିତରକେ ଏଣ୍ଟ୍ରି ମାରୁଛୁଁ। ମନ୍ଦିର୍ ଭିତରକେ ପଲେଇ ଆନୁନୁ। ଏଇଟା ଭୈରବ ମନ୍ଦିର୍ ଇଆଡ଼କେ ଅଛେ ଲେଫ୍ଟ ସାଇଡ଼୍ରେ। ଆରୁ ଆମେ ଏଇଟା ପଲେଇ ଆସିଛୁଁ ଶିବ ମନ୍ଦିର୍ ନିକେ। ଶିବ ମନ୍ଦିର୍ ଏଇଟା ଯେତେବେଲେ ଆମେ ମୁଖ୍ୟ ଦରବାଜା ନିକେ ଏଇଟା ପହଞ୍ଚି ଯାଇଛୁଁ। ମୁଖ୍ୟ ଦରବାଜା ନିକେ ଆସ୍ଲା ପରେ ତାପରେ ଗର୍ଭଗୃହକେ ଆମେ ଯାଏସୁଁ। ଗର୍ଭଗୃହରୁ ସିଆଡ଼କେ ଆର୍ ମୋବାଇଲ୍ ଏଲାଉ ନାଇନ, ଏଇଟା ଦେଖୁଥିବ। ତାପରେ ଫାଇନାଲ୍ ଆମେ ଭଗବାନକେ ଦର୍ଶନ କରସୁଁ। ଦର୍ଶନ କରି ସାରିଲା ପରେ ଆମର୍ ବିଚରି ପଲେଇ ଆଏସି, ଆରୁ ଏଇଟା ବୃନ୍ଦାବତୀକେ ପାଏନ୍ ପୁନା ଦେଇକରି ପୂଜା ପୂଜି କରିକରି ତାପରେ ଆମେ ମନ୍ଦିର ପରିକ୍ରମା କରବାର୍ ବିଷୟରେ ବାହାରି ଯାଏସୁଁ। ଇ ମନ୍ଦିରର ତରା ତରା ଯେନ୍ ଦେବୀ ଦେବତା, 33 କୋଟି ଦେବୀ ଦେବତା ମାନେ ଅଛନ୍, ସମସ୍ତକେ ଦର୍ଶନ କରି ସାରିଲା ପରେ ମୁଇଁ ଅଲରେଡ଼ି ମନକେ କହେସି ଟିକେ ତମେ ଇଆଡ଼େ ଦର୍ଶନ କର, ମୁଇଁ ଭୈରବ ମାତାକେ ଟିକେ ଦର୍ଶନ କରିକରି ଆଏସି ବସ୍ସି। ଆର୍ ମୁଇଁ ଭୈରବ ମାତାକେ ଏକଲା ଯାଇକରି ଦର୍ଶନ କରସି। ଆର୍ ତାକର୍ନୁ ଆଶୀର୍ବାଦ ନେଇକରି ଆମେ ପଲେଇ ଆସୁଁ ଯେ ଜଗା ବଲିଆ ହୋଟେଲକେ ସିନ୍ଧେକେଲା। ତମେ ଯେବେ ହେଲେ ବି ଜଗା ବଲିଆ ହୋଟେଲରେ ଆସ୍ବ, ନାସ୍ତା କରବ, ବହୁତ ଫେମସ୍ ହେ। ଦେଖ, ଆମେ ଗୁଟେ ଆଡ଼କେ ହଷ୍ଟେଲ୍ ବାଲେ ଆର୍ ମୁଇଁ ବସିଛୁଁ, ଆର୍ ଗୁଟେ ଆଡ଼କେ ସେ ଆମର୍ ଘର୍ ବାଲେ ତାର୍ ଟିମ୍କେ ଧରିକରି ବସିଛେ। ତାର୍ ଟିମ୍ ନି କହନ, ଖତରନାକ ପ୍ଲେୟର୍ ପାର୍ଟି ଅଛନ୍। ଦେଖୁଛ କେଁ? ପୁରା ସମସ୍ତେ ଯୁଦ୍ଧ କରବାର୍ ଲାଗି ରେଡ଼ି ଅଛନ୍। ଏଟା ଦେଖୁଛ କେଁ? ଆମର୍ ଦେଖୁଛ କେଁ କେନ୍ତା କେଚୁଛେ ହଷ୍ଟେଲ୍ ବାଲେ। ଆର୍ ମୋର୍ ଥି ବରା ଦୁଇଟା, ସିଙ୍ଗଡ଼ା ଗୁଟେ ଅଛେ। ଆମର୍ ଇଟା ତ ଖତରା ଯୁଦ୍ଧ କରୁଛେ, ଦେଖୁଛ କେଁ? ଦିଶୁଛେ ଛୋଟ୍, ହେଲେ ପୁରା ଯୁଦ୍ଧ କରବାର୍ ଲାଗି ପାରଙ୍ଗମ। ତାପରେ ପଲେଇ ଆଇନୁ ଗାର୍ଡେନ୍କେ, ଦେଖନୁ ଯେ ବନ୍ଦ ଅଛେ ଆଜକା, ଆର୍ କାଁ କର୍ମା। ଠିକ୍ ଅଛେ, କାଲ୍କେ ଦେଖମା, ଆସ୍ମା ଗାର୍ଡେନ୍କେ ବୋଲିକରି। ତାପରେ ଆମେ ହଷ୍ଟେଲ୍ ବାଲିକେ ଧରିକରି ପଲେଇ ଯିମୁ ଗୁଟେ କେକ୍ ସପ୍କେ, ସେନ ମିକ୍ସଚର୍ ପୁଡ଼େ ଘିନିଦେନି, କାଁ କରବୁ, ପଇସା ନାଇନ ବଇନି। ତାପରେ ଲାଜେଇ ହେଇଯାଉଛେ ବିଚରି। ଭୁଲବା ଲାଗି ଯେତେ ଚାହୁଁଛେଁ, ଭୁଲବା ଲାଗି ଯେତେ ଚାହୁଁଛେଁ, ସୋର ପଡୁଛେ ଆଖି ଧାରା ବହି। ଆଣିଦେନୁ ଅଲରେଡ଼ି। ତାପରେ ସେ ପଲାଲା। ତାପରେ ଆମେ ଏଛେନ୍ ପଲେଇ ଆନୁ ଯେ ଡାଇରେକ୍ଟଲି ଆମେ ଗନ୍ଧରଲା ବଜାର। ଗନ୍ଧରଲା ବଜାରକୁ ଦେଖୁଛ, ଆଲୁ, ଉଇଲ୍, ବାଇଗଣ, ପାତଲଘଣ୍ଟା ସବୁ ବସିଛେ। ହେଲେ ଏଥିରୁ କିଛି ଘିନବାର୍ ନାଇନ, ଆମର୍ ବିଚରି ଚପଲ ଘିନବାର୍ ଅଛି। ଚପଲ ଘିନୁଛେ, ଏଇଟା ଗୁଟେ ଦୁକାନ ହେନ୍ତା ହି ବାଖିନି ଦେଲା। ଆର୍ ଭଲ୍ ସାମାନ ନାଇନ ବଲା। ଆମର୍ ନନି ଆଇସ୍କ୍ରିମ୍ ଦୁଇଟା ଘିନିଛେ, ହେନ୍ତା ବି ସଡ଼ି ଗଲାନ, ଖାଇବାର୍ ନି। ଆମର୍ ବାବୁ ପୁରା ଦେଶୀ ପଉଆ ମାରୁଛେ, ଦେଖୁଛ କେଁ? କମାଲ, ନାକ ଆଡ଼େ ବୋହି ଯାଏସି ସେ ପଉଆ। ତାପରେ ଆମର୍ ବିଚରି ଆର୍ ଗୁଟେ ଚପଲ ଦୁକାନକେ ଆଏଲା, ଆର୍ ଚପଲ ସାର୍ ଏଇଟା ଦେଖେ ମଙ୍ଗେଛେ ଆରୁ ବାଛୁଛେ। ମୁଇଁ ବଏନି, ଠିକ୍ ଅଛେ, ତୁ ଚପଲ ଘିନୁଥିଲେ ମୁଇଁ ପର୍ସ ଗୁଟେ ଘିନସି ବଏନି। ପଇସା ପତର ଖାଲି ଅସୁବିଧା ହଉଛେ ବଏନି। ଗନି ପର୍ସ ଏଇଟା ଘିନନି 50-60 ଟଙ୍କା ବାଲା, 60 ଟଙ୍କା ଦେନି। ଆର୍ ତାପରେ ଇ ବି ଚପଲ ଘିନି ସାରିଥିଲା, ତାପରେ ଆମେ ପଲେଇ ଆଇନୁ। ଦେଖୁଥିବ, ଏଇଟା ହଉଛେ ଗନ୍ଧରଲା ବଜାର। ଯେବେ ହେଲେ ବି ରୋଡ ପଏଣ୍ଟରେ ଅଛେ, ଢାବା ଅଛେ, ଛେଲ୍ ମେଢ଼ା ବି ମିଲସି, ବହୁତ ସୁନ୍ଦର ହେ। ସୋମବାର ଦିନ ବସସି ବଜାର, କେବେ ଆସିଲେ ବି ଆଇବ, ଦେଖବ। ରୋଡ ପଏଣ୍ଟର ଜାଗା, ଇଆଡ଼କେ ଖଡ଼ିଆର ଯିବା ରାସ୍ତା, ଇଆଡ଼େ ଭବାନୀପାଟଣା ଯିବା ରାସ୍ତାରେ ବସସି, ପୁରା ମେନ୍ ରୋଡ ହେ। ଯେବେ ହେଲେ ବି ସମ୍ଭବ। ଆମେ ଏଇଛେନ୍ ଗ୍ରାମ ଅଭିମୁଖେ ବାହାରି ଯାଇଛୁଁ, ଏଇଟା ଆମର୍ ଗାଁକେ ଆବାର୍ ଲାଗି। ଦେଖିପାରୁଥିବ ଭିଉ, ବହୁତ ସୁନ୍ଦର ଭିଉ ହେ। ଏଇଟା ଆମର୍ ବାବୁ ଟୁଣେ ବି ଗାଡ଼ି ଚଲେଇ ଦଉଛି। ଯେନ୍ତା ଏନୁ ଆର୍ ଗୁଟେ ଜାଗାନୁ ଆମେ ଏଇଟା ବସ୍ନୁ, ଏଇଟା ସିଙ୍ଗଡ଼ା ସୁଙ୍ଗଡ଼ି ଖାଇମୁ ବଏନି, ସେନ ଗୁଟେ ମୋର୍ ନଜରଟେ ପଡ଼ିଗଲା। ଗୁଟେ ବାହାଲରେ କିନି ସୁନସୁନିଆ ଶାଗ ତିଆର୍ ହେଇଛେ, ପାଏନ୍ ଅଛେ। ଆମର୍ ହେଟା କହେନି ଘରବାଲିକେ, ଦେଖବୁ ତୋର ତୁଲ୍ ଦୁଇଟା ବଏନି ଯେ ହଁ ବଏଲା। ଆର୍ ସାଙ୍ଗେ ସାଙ୍ଗେ କହେବାର୍ ଲାଗଲା, ପ୍ଲେୟର୍ ଉତରି ଗଲା। ଆରେ କିନି ଟପ୍ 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 ତୁଲି ପକଉଛେ ଗୁଟେ ହାତେ, ଦେଖୁଛ କେନ୍ ଯେ। ଇଟା ତୁଲବାରଟାକେ ଦେଖିକରି ସେ ଗାଁର ବୁଢ଼ୀ ଗୁଟେ, ଖୋ ଇହାରି ସବୁ ତୁଲି ନେଇଯିବା କେଁ ବଏଲା ତାର୍ ମନେ ମନେ। ସେ ବୁଢ଼ୀ ବି ସହି ନି ପାରଲା ଆର୍ କିନି ସେ ଆମର୍ ବିଚରି ସାଙ୍ଗେ ତୁଲଲା ସେ ମୁଠେ। ଏଟାକେ ଦେଖିକରି ଆମର୍ ବିଚରି ତ ଦୁଇ ହାତ୍କେ ତଲେ ଦେଲାନ, ଗୁଟେ ହାତେ ତୁଲୁଥିଲା ଲୋ। ଜଲଦି ଟିକେ ଜହ ତୁଲମି ମା, ଇହାରି ନେଇଯିବା ବଏଲା ଆରୁ। ଦେଖିପାରୁଥିବ, ଏଟା ଗନ୍ଧରଲା ରାସ୍ତା ଏ, ଯେତେ ସୁନ୍ଦର ରାସ୍ତାଟେ। ଏଟା ଡୁଙ୍ଗରିଟେ ବି ଅଛେ, ସିଆଡ଼େ ଡ୍ୟାମ୍ ଏନ୍ତା ବନ୍ଧଟେ ବି ଅଛେ। ବହୁତ ସୁନ୍ଦର ଜାଗାଟେ ହେଇଛେ। ଇଆଡ଼କେ ଟର୍ନିଂ ଅଛେ, ଆଗକେ ଏ ଟର୍ନିଂର ଉପରକେ ଆମର୍ ଖେତ୍ ବି ଅଛେ। ଗନ୍ଧରଲାର କୁଲୁ ଏଟା ପାଖେ ପାଖେ ହେନ। ବହୁତ ସୁନ୍ଦର ଜାଗା ଏଟା। ଆମେ ଘରକେ ପଲେଇ ଆସିଛୁଁ। ଏଟା ମୋର୍ ଶଲା ଏ, ସିଙ୍ଗଡ଼ା ଚୋର୍ ଚଠା ଶଲା। ଏଟା ସିଙ୍ଗଡ଼ାକେ ଆଘୁ ନେଇକରି ଯିବା ସେ, ଖାଇବାଟାକେ ବେଲେ ଆଘୁ ନୁ, ବହୁତ ହୁସିଆର। ଇଟା ଘରକେ ଆମେ ଫାଇନାଲି ପହଞ୍ଚି ଯାଇଛୁଁ। ଆଉ ଇଟା ସେ ସୁନସୁନିଆ ଶାଗ୍‌କେ ଆନିକରି ରୁକି ଦେଇଛନ୍ ଯେ ମୋର୍ ଶାଶ୍ ଶ୍ୱଶୁରର୍ ତାକର୍ ନି କହନ ଦେଖିକରି, ସତେ ଯେନ୍ତା ଶିକାର୍ କେଜି ଆନଲା ଏନ୍ତା ଲାଗିଛେ ସେମାନକେ। ଆରୁ ଘରକେ ପହଞ୍ଚି ଆଛୁଁ। ଭିଡିଓ ଯଦି ତମକେ ଭଲ୍ ଲାଗଲା, ଲାଇକ୍ ଟେ, ସବସ୍କ୍ରାଇବ୍।